ଜୟ ମା ସମଲେଇ। ମୁଇଁ ଶୁଭଶ୍ରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍କେ। ଆଉ ଆଜି ମୋର୍ ବ୍ଲଗ୍ରେ ମୁଇଁ ଆପଣମାନଙ୍କୁ କିଛି ଦେଖାବାର୍ ଲାଗି ଚାହୁଁଛେଁ, ଆଉ ଯେନ୍ଟାକି ମୁଇଁ ଆମାଜନ୍ରୁ ମଗେଇଥିଲି। ଆଉ କେନ୍ତା ଅଛେ, କାଣା ଅଛେ, ତାର୍ ୟୁଜ୍ କେନ୍ତା ବି ମୁଇଁ ଆପଣମାନଙ୍କୁ ଦେଖାମି ଏଛେନ୍। ତ କାଣା ହେସି, ଯେନ୍ ଜିନିଷ୍ ଆମେ ମଗାସୁଁ, କେନ୍ଟା ଭଲ୍ ଥିସି, କେନ୍ଟା ଖରାପ୍ ଥିସି, ଟିକେ ଆମର୍ ଭିତରେ ଡାଉଟ୍ ରହେସି ଯେତେବେଲେ କିଣଲା ବେଲେ। ଆଉ ମୁଇଁ ଯେନ୍ ଜିନିଷ୍ଟା ମଗେଇଛେଁ, ସେଟା ଆମର୍ ଘରେ 2 ବର୍ଷ ଆଗରୁ ଅଛେ। ଆଉ ସେଟା ଏଛେନ୍ ବି ୟୁଜ୍ କରି ହଉଛେ, ଆଜ୍ ତକ୍ କିଛି ନୁହେଁ ହେବାର୍ ତାଲ୍। ତ ସେଥିର୍ ଲାଗି ମୁଇଁ ଫେର୍ ଗୁଟେ ମଗେଇଛେଁ ସେଟା। ଆଉ ଚାଲୁନ୍ ଦେଖମା ସେଟା କାଣା ଏ। ତ ଦେଖୁନ୍, ମୁଇଁ ଆପଣମାନଙ୍କୁ ଯେନ୍ କହୁଥିଲି, ଏଇଟା ମୁଇଁ ମଗେଇଛି, ଦେଖୁନ୍ ଯେ। ଆଉ ଏଥିରେ ଦେଖାମି ଆପଣମାନଙ୍କୁ, ଦେଖୁନ୍। ଦେଖୁନ୍, ଏଇଟା ଆମର କ୍ୟୁଟ୍ କ୍ୟୁଟ୍ ଦୁଇଟା ଛୁଆ। ପହେଲା ତାକୁ ଟିକେ ଭେଟି ଦେମା ଚାଲୁନ୍, ତାର୍ ପରେ ଫିର୍ ସେ ଜିନିଷଟା କାଣା ଏ ଯେ ଦେଖମା। ସବୁବେଲେ ମୋର୍ ସାଙ୍ଗେ ଥିସନ୍, ପୁରା ମୋର୍ ସାଙ୍ଗ ବାଗିର୍ ରହେସନ୍। ପିଙ୍କି, ପିଙ୍କି ବୋଲି ଡାକୁଥିସନ୍ ଦୁଇ ଜଣ, ଦେଖୁନ୍। ବୋଲନ୍ କି ଆଣ୍ଟି ନାଇଁ ବୋଲନ୍, ଖାଲି ପିଙ୍କି। ହାଏ ଚପୁ, ହାଏ ଚପୁ, ହାଏ ଚପୁ। ମତେ ଆଲବମ୍ ଦେଖଉଛନ୍, ଦେଖୁନ୍। ଆନିଛନ୍। ପିଙ୍କି, କାଣା କରୁଛ? ଏଟା ଆଲବମ୍ ଦେଖୁଛୁ। ଆଉ ମୋର୍ ବଢ଼ିଆ ଟାଇମ୍ ପାସ୍ ହେଇଯାଏସି ଦୁଇ ଜଣଙ୍କର୍ ନ। ମ୍ୟାଗି ବଦମାସ। ମ୍ୟାଗି ବଦମାସ। ମ୍ୟାଗି ବଦମାସ। ତ ଏଇଟା ହଉଛି ଦେଖୁନ୍ ହେୟାର ଡ୍ରାୟର, ଆଉ ଏଇଟା ଅରବାନ ନୋଭାର ଏ। ଆଉ ଦେଖୁନ୍, ଏଛେନ୍ ଏଇଟା ଫାଡ଼ମା। ମୁଇଁ ଆଗରୁ ଥରେ ଚେକ୍ କରିଥିଲି କରବାରଟା ଯେତେବେଲେ ଆସଲା, ଆଉ କିଛି ଡ୍ୟାମେଜ୍ ଅଛେ କି କେନ୍ତା କାଣା ବୋଲି। ବାକି ୟୁଜ୍ ନାଇଁ କରିଥାଇ, ଆଜି ମୁଇଁ ଫାର୍ଷ୍ଟ ଟାଇମ୍ ୟୁଜ୍ କରମି, ଆପଣଙ୍କର ସାମନାରେ ମୁଇଁ ୟୁଜ୍ କରମି, ଦେଖୁନ୍। ଆଉ ଯଦି ଆନବାର୍ ଲାଗି ବି ଚାହୁଁଛନ୍ ବେଲେ ଇ ସେମ୍ଟା ବି ଆନବେ, ମାନେ ରେଟ୍ କମ୍ରେ, ଆଉ ଆପଣ ପୁରା ବଢ଼ିଆ ପାଇଯିବେ। ତ ଏଇ ଖୋଲିଦେମା। ଏଇ ଖୋଲିଦେମା ଏଟା। ଆଉ ଆଜି ମୁଇଁ ଠିକ୍ ମୁଡ଼୍ ଧୁଇଛେଁ ବି। ଇ ତଲଟା ଯେନ୍ ଅଛେ, ଏଇଟା ଗରମ ହାୱାର ଏ, ଆଉ ହାୱାକେ ଏଇଟା କମ୍ ବେଶୀ ଆପଣମାନେ କରିପାରବେ। ଆଉ ଏଥିରେ କାଣା ହେସି, ଯେନ୍ତା ଛୋଟ ରୁମାଲ ହେଲା, ମାସ୍କ ହେଲା, ଯେତେବେଲେ ବର୍ଷା ହଉଥିସି ଆଉ ଶୁଖି ନାଇଁ ପାରେ, ଏମର୍ଜେନ୍ସି ଯେତେବେଲେ ଆମର୍ ଦରକାର ଥିସି, ଏଟାକେ ଆମେ ଶୁଖେଇ ବି ପାରମା। ଏଟା ଦେଖୁନ୍, ଦୁଇଟା ଦେଇଛେ। ଏଟା ମୁଇଁ ଲଗାମି ଏଛେନ୍। ମୋର୍ ବାଲ୍ ଶୁଖାମି। ଶୀତ୍ ମାସେ କାଣା ହେସି, ମୁଡ଼୍ ଧୁଇଥିଲେ ବାଲ୍ କେତେବେଲେ ଶୁଖେ ନାଇଁ, ଆଉ ଥଣ୍ଡା ଥଣ୍ଡା ବି ଲାଗ୍ସି। ଆଉ ଯେନ୍ ମାନଙ୍କର୍ ଦିହେ ତ ଥଣ୍ଡା ନାଇଁ ଯେ, ଥଣ୍ଡା ବି ଭେଦବା, ତ ତାର୍ ନୁ ବଢ଼ିଆ ମୁଡ଼୍ ଧୁଇକରି ଡ୍ରାୟରରେ ବାଲ୍ ଶୁଖେଇ ଦେବେ। ଇ ପ୍ରଡକ୍ଟ ଯେନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଇଟା ମୁଇଁ ପ୍ରମୋସନ୍ ନାଇଁ କରବାର୍, ଖାଲି ଏତ୍କି ଯେ ମତେ ଜିନିଷଟା ଭଲ୍ ଲାଗଲା ଯେ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଇଟା ମୁଇଁ ଥଣ୍ଡା ହାୱାରେ ମୋର୍ ବାଲ୍ ଶୁଖଉଛେଁ, ଆଉ ଆପଣ ସେଟାକେ କମ୍ ବେଶୀ ବି କରିପାରବେ। ଆଉ ଯେନ୍ ମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ଜରୁର୍ କରବେ, ଆଉ କମେଣ୍ଟ ମାଧ୍ୟମରେ ଜରୁର୍ ବତାବେ। ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ବେଲ୍ ଆଇକନ୍କେ କ୍ଲିକ୍ କରି କରି ଅଲ୍କେ ବି ସିଲେକ୍ଟ କରୁନ୍, ଯାର୍ ଦ୍ୱାରା କି ଆପଣମାନେ ମୋର୍ ସବୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇପାରବେ। ଦେଖୁନ୍, କେତେ ଜଲ୍ଦି ମୋର୍ ବାଲ୍ ମାନେ ଶୁଖିଗଲା ଏଟା। ଆଉ ନାଇଁହେଲେ ସୋ ଶୁଖିଥିଲେ ବହୁତ ଟାଇମ୍ ଲାଗିଥିତା। ମୋର୍ ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରିକିରି ଜରୁର ବତାବେ। ଆଉ ଯଦି ଭଲ୍ ଲାଗଲା ତ ଲାଇକ୍ ଜରୁର କରବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବେ। ତ ଆଜିର୍ ଲାଗି ଏତ୍କି ଥାଉ, ଫେର୍ ଦେଖା ହେମା ମୋର୍ ନୂଆ ବ୍ଲଗ୍ରେ। ବାଏ ବାଏ।